ହାଏ, ନମସ୍କାର। ମୁଇଁ ବର୍ଷା ଆପଣମାନଙ୍କୁ ୱେଲକମ୍ କରୁଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଓଡ଼ିଆ ଲାଇଫଷ୍ଟାଇଲ୍ ବାଇ ବର୍ଷାରେ। ତ ଫ୍ରେଣ୍ଡସ୍, ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବାର୍‌କେ ଯାଉଛେ ସାବିତ୍ରୀ ବ୍ରତରେ ବି ଆପଣମାନେ ଘରେ କେନ୍ତା କିନା ବ୍ରତ ବନେଇ ପାରବେ ସେ ବିଷୟରେ। ତ ଦେଖୁନ୍, ମୁଇଁ ଗୁଟେ ଏଇଟା ସୂତା ନେଇଛେ, ସୂତା ରିଲ୍ ଦେଖିପାରୁଥିବେ। ତ ଏବେ ମୁଇଁ ଏଇଟା ବ୍ରତ ବନାବାର ଆରମ୍ଭ କରୁଛେ। ଆକ୍ଚୁଆଲି ଫ୍ରେଣ୍ଡସ୍, ମତେ ବି ସବୁ ନାଇଁ ଆସେ, କିନ୍ତୁ ଆମର ଓଡ଼ିଶାରୁ ଏନ୍ତା ଆସୁଥିଲା, ତାର ମାନେ ଅନଲାଇନରେ। ବାକି ଆମେ ଯେତେବେଲେ ଦେଖିଲା ବେଲେ ସେଟା ସରି ଯାଇଥିଲା ନ, ସେଥିଲାଗି ମୁଇଁ ଭାବଲି କି ଚଲ ଘରେ ଏକା ବନେଇଦେମା। ତ ଆଜି ମୁଇଁ ଏଇଟା ବ୍ରତ ବନାବାର ଷ୍ଟାର୍ଟ କରୁଛେଁ। ଆଉ ବ୍ରତ ତ ଆସିଗଲାନ, ସାବିତ୍ରୀ ବ୍ରତ। ମୋର ଫାର୍ଷ୍ଟ ସାବିତ୍ରୀ ବ୍ରତ ଏଇଟା, 10 ତାରିଖ ଅଛେ। ତ ଚାଲୁନ୍ ଷ୍ଟାର୍ଟ କର୍ମା। ଫାର୍ଷ୍ଟରୁ ଆପଣ ଏନ୍ତା ସୂତା ନେବେ ଆଉ ଏତ୍କି ଦୂର ତକ୍ କରବେ, ତାର ମାନେ ଏତାକେ ଡବଲ କରବେ, ହେଲା। ତ ମୁଇଁ ଏନ୍ତା ହାତେ ମାପିକିନା ନଉଛେଁ। ତ ଇ ତକ୍, ତାର ମାନେ ଇ ତକ୍ ନେବେ ଆଉ ଏଟାକେ ଇନକେ ଏନ୍ତା ଧରବେ ଆଉ ତାପରେ ଏତ୍କିକେ ଡବଲ କରାହେବା, ହେଲା। ତ ଇନକେ ଏନ୍ତା କିନା ଡବଲ କର୍ମା ଆଉ ତାପରେ ଏଟାକେ ଆମେ କାଟିଦେମା କଇଁଚିରେ। ତ ପୁରା ସେମ୍ ସାଇଜ୍‌ରେ ନେମା ଆଉ ଇନୁ କଇଁଚିରେ ଆମେ ଏଟାକେ କାଟିଦେମା। ତ ଦେଖୁନ୍, ପୁରା ସମାନ ହେଇଛେ। ତ ଏଟାକେ ଆମେ ଗୁଟେ ବୋଲି ଧର୍ମା। ତ ଇ ତାର ହିସାବେ ଆମେ ଏନ୍ତା କିନା ଏକା ସାତଟା ନେମା। ତ ଏବେକା ମୁଇଁ ଇ ସୂତାକେ ଏକା ମାପମି। ଇ ସୂତାରେ ଏକା ମାପିକିନା ନେକ୍ସଟ ସାତଟା ଏନ୍ତାଟା ବନଉଛେଁ। ତ ଏଇଟା 2 ନମ୍ବରଟାକେ ମୁଇଁ ମାପୁଛେଁ। ଏନ୍ତା କରିକିନା ଆମେ ସାତଟାକେ ନେମା। ତ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଏଇଟାକେ ଏବେ 2 ନମ୍ବରଟା କାଟୁଛେଁ। ତ ପୁରା ସେମ୍ ସାଇଜ୍‌ରେ କାଟବେ। ତ ଦେଖୁନ୍, ପୁରା ସମାନ ସାଇଜ୍‌ରେ ହେଲା। ତ ମୁଇଁ ଏଇଟା ଦୁଇଟା ନେଲିନ, ଦେଖିପାରୁଥିବେ ଏତ୍କି ଲମ୍ବା। ତ 3 ଫୁଟ ଯାକ ଲମ୍ବା ରଖବେ। ତାପରେ ମୁଇଁ ଏଇଟା 3 ନମ୍ବରଟାକେ କରୁଛେଁ। ତ ମୁଇଁ ସାବିତ୍ରୀ ବ୍ରତ କରମି ବୋଲିକିନା ତ ଭାବିଛେଁ ପୁରା। ଆଉ ଏଇ ବ୍ରତ ଗୁଟେ ଲାଗି କାଁ ହେଲା ଯେ ଏକା ମୋର୍ ମନେ ଏଇଟା ରହେବା ବୋଲି ଭାବଲି, ଆଉ ତାପରେ ଘରେ ଏକା ବନାବାର୍ ଲାଗି ଚେଷ୍ଟା କରୁଛେଁ। ତ ଏଇଟା ହଉଛେ 3 ନମ୍ବରଟା, ଏଇଟାକେ ବି ପୁରା ସାଇଜ୍‌ରେ କାଟମା। ଦେଖୁନ୍, ତିନିଟା ହେଲାନ। ତାପରେ ଫେର୍ ନେକ୍ସଟ ଆମେ ନେମା 4 ନମ୍ବରଟା। ତ ଏଇଟା 4 ନମ୍ବର କରୁଛେଁ ଫ୍ରେଣ୍ଡସ୍ ମୁଇଁ। ତ ଏଇଟା ଟିପି ମାନଙ୍କୁ ପୁରା ସମାନ କରି ରଖବେ। ତ ଏଇଟା ନେଲି 4 ନମ୍ବରଟା। ତ ମୋର୍ ଭଳିଆ ଯେନ୍ ମାନେ ବି ବାହାରେ ରହୁଛନ୍, ସେମାନେ ଏଇଟା ଆରାମରେ କରିପାରବେ। ଯଦି କିଛି ସୁବିଧା ନାଇଁ ହେଲା, ଏନ୍ତା ଅନଲାଇନ୍ କିଛି ନାଇଁ ହେଲା ବେଲେ ଆଉ କାଣା କର୍ମା, ଘରେ ଏକା ବନାବାର୍‌କେ ପଡ଼ବା। ଇନୁ ତ ଏନ୍ତା ବ୍ରତ ଏଇଟା ମାନେ ନାଇଁ ମିଲେ, ତ ସେଥିଲାଗି ମୁଇଁ ଘରେ ଏକା ବନଉଛେଁ। ତ କିଏ କେନ୍ସି ଜିନିଷ୍ ନାଇଁ ଜାନିଥାନ୍ ଫ୍ରେଣ୍ଡସ୍, ପରିସ୍ଥିତି ଆସ୍ଲେ ଜାନବାର୍‌କେ ଏକା ପଡ଼୍ସି ନ। ତ ମୁଇଁ ବି ବହୁତ କିଛି ଜିନିଷ୍ ନାଇଁ ଜାନି, କିନ୍ତୁ ସବୁ ଶିଖବାର୍ ଲାଗି ଫେର୍ ଚେଷ୍ଟା କରୁଛେଁ ଏବେ। ତ ଏଇଟା ବହୁତ ଦରକାରୀ ଜିନିଷ୍ ମାନେ। ତ ଏଇଟା 5 ନମ୍ବରଟା ସରଲା, ଆଉ ଦୁଇଟା କର୍ମି, ତାପରେ ସାତଟା ହେବା। ଏଇଟା 6 ନମ୍ବରଟା ଏବେ କରୁଛେଁ। ତ ଆମର୍ ଓଡ଼ିଆ ମାନଙ୍କର ତ ସବୁବେଲେ ପ୍ରାୟ ସୁଦଶା ବ୍ରତ ଲାଗ୍ସି ଫ୍ରେଣ୍ଡସ୍, ତାପରେ ସାବିତ୍ରୀ ବ୍ରତ, ଏନ୍ତା ସବୁଥିରେ ବ୍ରତ ମାନେ ବହୁତ ଇମ୍ପୋର୍ଟାଣ୍ଟ ଲାଗ୍ସି। ତ ଇ ଜିନିଷ୍ ମାନେ, ଏଇଟା ଘରୋଇ ଜିନିଷ୍ ମାନେ ଟିକେ ଜାଣିଥିବାର କଥା, ତ ଏଇଟା ବହୁତ କାମରେ ଆଏସି। ଯେହେତୁ ଆମର୍ କଲଚର୍, ଆମର୍ ସଂସ୍କୃତି, ଆମର୍ ପୂଜା ପାଠ ସବୁ ଏନ୍ତା ଏ। ତାପରେ ଆମେ ଯେନ୍ ମଙ୍ଗଳବାର କରସୁଁ, ବ୍ରତ ଚଢ଼ାସୁଁ, ବ୍ରତ ତାନି, ସବୁ ଜିନିଷ୍ ମାନେ ଏଇଟା ସବୁ ଦରକାର ଜାଣିଥିବାରଟା। ତ ଏଇଟା ଲାଷ୍ଟ ଆମେ କରୁଛେଁ ଫ୍ରେଣ୍ଡସ୍। ଆକ୍ଚୁଆଲି ମତେ ବହୁତ ଖୁସି ବି ଲାଗୁଛେ, ମୋର୍ ଲାଗି ବି ପୁରା ନୂଆ ଏ, ସେଥିଲାଗି। ତ ଏବେକା ଆମେ ଇ ଦୁହିଟାକେ ଜଏଣ୍ଟ କରିଦେମା, ଏନ୍ତା ଏକା ସାଙ୍ଗେ ଧର୍ମା ଦୁହିଥିର୍ ଲାଷ୍ଟକେ। ଦେଖୁନ୍, ଇଟାକେ ଆଉ ଇଟାକେ ଏନ୍ତା କିନା ମିଶେଇ ଦେମା, ଏନ୍ତା ମିଶେଇ ଦେମା। ଆଉ ତାପରେ ଇଟାକେ ଧରିକରି ଏନ୍ତା ଏନ୍ତା କରି ଇଟାକେ ତ ଘୁରାମା। ତ ଇଟାକେ ସେ ବଟଲା ଭଳିଆ ବଟି ଦେମା, ପୁରା ଟାଇଟ୍ ହେବାର୍ ତକ୍ କର୍ମା। ତ ଏନ୍ତା ହାତେ କିନ୍ଦ୍ରେ କିନ୍ଦ୍ରେ କିନା ଏଟାକେ ତ ଏଟା କିନ୍ଦ୍ରୁଛେ ଧୀରେ ଧୀରେ କିନା। ଦେଖୁନ୍। ତ ଦେଖୁନ୍ ଫ୍ରେଣ୍ଡସ୍, ଇଟାକେ ଏନ୍ତା କିନା ଟାଇଟ୍ କରିଦେବେ। ତ ଇଟା ପୁରା ହେଇଗଲାନ। ଏଥର ଆମେ ଇଟା ଲାଷ୍ଟକେ ଇନକେ ଗୁଟେ ଗଏଁଠ ପକେଇଦେମା। ଦେଖୁନ୍, ଏନ୍ତା କରିକିନା ଗୁଟେ ଗଏଁଠ ପକାବେ। ତ ଆମେ ଇଟା ଲାଷ୍ଟ ଆଡ଼କେ ନେମା ଆଉ ଗଏଁଠଟେ ପକାମା। ଏନ୍ତା ଗଏଁଠ ପକାବେ ଆଉ ତାପରେ ଇନୁ ଟିକେ ଏନ୍ତା କରବେ। ତ ଦେଖୁନ୍, ଇନକେ ଏନ୍ତା ଛିଙ୍ଗଲାବେ ଇଟାକେ। ତ ଆମର୍ ବ୍ରତଟା ରେଡ଼ି ହେଇଗଲା। ଦେଖୁନ୍, ଦେଖୁନ୍ ଫ୍ରେଣ୍ଡସ୍, ବ୍ରତଟା ରେଡ଼ି। ତ ଦେଖୁନ୍, ଆମର୍ ବ୍ରତ ପୁରା ରେଡ଼ି ହେଇଗଲାନ, ବଢ଼ିଆ ହେଇଛେ। ତ ଇଟାକେ ଖାଲି ଆମକୁ ୟେଲୋ କରବାର ଅଛେ। ମୁଇଁ ଏଥିରେ ହଲ୍ଦି ପ୍ୟାକେଟ୍ରୁ ହଲ୍ଦି କାଢ଼ିକିନା ଆମେ ଏଟାକେ ଟିକେ ପାଣି ଭଳିଆ କର୍ମା ହଲ୍ଦିକେ, ଆଉ ତାପରେ ଏଟାକେ ଭିଜାମା। ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ସାତଟା ବ୍ରତ ବନେଇ ଦେଇଛେଁ। ତ ଦେଖେଇ ଦଉଛେଁ, ଏଟା ଗୁଟେ ବନେଇଛେଁ, ଏଟା ବି ଗୁଟେ ବନେଇଛେଁ, ଦୁଇଟା, ଦେଖୁନ୍, ତିନିଟା, ଚାରିଟା, ପାଞ୍ଚଟା, ଛଅଟା, ଗୁଟେ ଭିତରେ ଗୁନ୍ଦିଲି ଗଲା କେ, ପାଞ୍ଚ, ଛଅ, ସାତ, ସାତଟା ଏକା ଅଛେ। ଦେଖୁନ୍, ପୁରା ମସ୍ତ ହେଇଛେ ଫ୍ରେଣ୍ଡସ୍, ବଢ଼ିଆ ହେଇଛେ, ପୁରା ମାର୍କେଟ ଭଳିଆ ହେଇଛେ ନା, ଦେଖୁନ୍। ତ ଇଟା ମୁଇଁ ଫାର୍ଷ୍ଟ ଟାଇମ୍ ବନେଇଛେଁ, ମତେ ବହୁତ ଖୁସି ଲାଗୁଛେ। ମୋର୍ ସାତଟା ଯାକ ବ୍ରତ ମୁଇଁ ବନେଇଦେଲି। ତ ମୁଇଁ ଯେତେବେଲେ ଆପଣମାନଙ୍କର ସାଙ୍ଗେ ଭିଡ଼ିଓଟା ସେୟାର କଲି, ଫାର୍ଷ୍ଟରୁ ହେଟା ଗୁଟେ ବନେଇଥିଲି, ଆଉ ତାପରେ ମୁଇଁ ପୁରା ସାତଟା ଯାକ ବନାଲି, ଆଉ ଏବେକା ଫେର୍ ଥରେ ଭିଡ଼ିଓ କରୁଛେଁ। ତ ଆପଣମାନେ ଏଇ ପ୍ରକାରେ ଘରେ ବି ବନେଇ ପାରବେ। ଯଦି କାହାର ଏନ୍ତା ପ୍ରୋବ୍ଲେମ୍ ହଉଛେ ବ୍ରତର, ବେଲେ ବ୍ରତ ଯଦି ନାଇଁ ମିଲବାର୍ କି ଏନ୍ତା କିଛି, ବେଲେ ଆପଣମାନେ ଘରେ ବହୁତ ଇଜିଲି ବନେଇ ପାରବେ। ମୁଇଁ ବି ଆରମ୍ଭରୁ ଏକା ବନେଇ ପାରମି କି ନାଇଁ ପାରେ ବୋଲି ଭାବୁଥିଲି, କିନ୍ତୁ ଫାଇନାଲି ଦେଖୁନ୍ ହେଇଗଲା। ତ ବହୁତ ବଢ଼ିଆ ହେଇଛେ। ଆମେ ଖାଲି ତାକେ ହଲ୍ଦିରେ ଟିକେ ଭିଜାମା, ହଲ୍ଦି ଦେଇକିନା, ତ ଇଟା ହଲ୍ଦିଆ ବ୍ରତ ହେଇଯିବା। ଆଉ ଅଲତାରେ ଟିକେ ଭିଜେଇ ଦେମା ବେଲେ ରେଡ୍ ବ୍ରତ ହେଇଯିବା। ତ ଦୁକାନରେ ବି ଏନ୍ତା ହିଁ କରସନ୍। ନାହେଲେ ଡାଇରେକ୍ଟ ବି ୟେଲୋ ସୂତାରେ କି ରେଡ୍ ସୂତାରେ କଲେ ବି ହେସି। ବାକି ମୁଇଁ ଏନ୍ତା କିନା କରିଛେଁ, ତ ଇଟା ବି ଚଲବା। ତ ଆମେ ଭକ୍ତିରେ ଯେନ୍ଟା ବି ଭଗବାନକୁ ଦେମା, ସେଥିରେ ସେ ପ୍ରସନ୍ନ ସବୁବେଲେ। କିନ୍ତୁ ସବୁବେଲେ ଭକ୍ତିରେ ହେବାର ଦରକାର, ଆଉ ଯେନ୍ ଜିନିଷ୍ ବି ହୃଦୟରୁ ଆମେ କରବାର ମାନେ ଉଚିତ ହେ। ତ ଫିର୍ ନେକ୍ସଟ ଇଟା ମୁଇଁ କେନ୍ତା କିନା ଭିଜାମି ଯେ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଦେଖମା କେନ୍ତା ହଲଦିଆ ବ୍ରତ ମାର୍କେଟରେ ମିଲଲା ଭଳିଆ ହଉଛେ କି ନାଇଁ ଯେ। ତ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଇଟା ଚାରିଟା ବ୍ରତ ନେଇଛେଁ। ତ ଚାରିଟା ବ୍ରତକେ ମୁଇଁ ଏବେ ହଲଦୀରେ ଭିଜେଇ ଦେମି। ତ ଏଟାକେ ଆମକୁ ହଲଦିଆ କରବାର ଅଛେ। ତ ମୁଇଁ ହଲଦୀ ପ୍ୟାକେଟ୍ ଫାଡୁଛେଁ। ତ ଏଇଟା ବଢ଼ିଆ ଦିଶବା, ହଲଦୀରେ ଭିଜେଇ ଦେଲେ ପୁରା ମାର୍କେଟରେ କିଣଲା ଭଳିଆ ଦିଶବା। ତ ଅଧିକା ପାଣି ନାଇଁ ଦେବେ, ବହୁତ କମ୍ ଦେବେ, ପୁରା ଟିକେ। ହଁ, ହେଇଗଲା। ତ ଏବେକା ଏନ୍ତା କିନା ଗୁଲି ଦେମା ଟିକେ ବ୍ରତକେ ଏବେକା ଏଥିରେ। ଆଉ ଟିକେ ବାଇ ପାଣି ଦେମା। ସାଙ୍ଗେ ସାଙ୍ଗେ ଜହ ପାନି ନାଇଁ ଦେବେ, ଟିକେ ଟିକେ କିନା ଦେବେ। ଜହ ଦେଇଦେଲେ ଜଣା ନାଇଁ ପଡ଼େ, ଅଧିକା ହେଇଯିବା। ତ ଦେଖୁନ୍, ପୁରା ହଲଦିଆ ହେଇଗଲା। ଏଥିରେ ଯେତ୍କି ହଲ୍ଦି ଏକ୍ସଟ୍ରା ହେଇଯାଇଛେ, ଏଟା ଥାଉନ, ଏଟାକେ ଖାଲି ଏନ୍ତା ଝାରି ଦେମା ଆମେ ବ୍ରତକେ ଏଥର। ଏଟାକେ ଗୋଟେ ପ୍ଲେଟ୍ରେ ରଖମା, ମୁଇଁ ଗୋଟେ ପ୍ଲେଟ୍ ଆନସି। ତ ଦେଖୁନ୍, ମୁଇଁ ଏବେକା ଏଟାକେ ଗୋଟେ ଏନ୍ତା ଥାଲିରେ ରଖୁଛେଁ। ତ ଏନ୍ତା କିନା ରଖିଦେବେ। ତ ଏଟାକେ ଆମକୁ ଟିକେ ଶୁଖାବାର ଅଛେ, ଶୁଖେଇ ଦେଲେ ଏଟା ବଢ଼ିଆ ହେଇକରି ରେଡ଼ି ହେଇଯିବା ପୁରା। ତ ଏଟାକେ ଆମେ ଏନ୍ତା କିନା ରଖିଦେମା। ତ ଦେଖୁନ୍, ପୁରା ମାର୍କେଟରେ କିଣଲା ଭଳିଆ ହେଇଛେ ନା, ବଢ଼ିଆ ହେଇଛେ। ମତେ ବହୁତ ଭଲ୍ ଲାଗୁଛେ। ଆକ୍ଚୁଆଲି ମୋର୍ ଲାଗି ଫାର୍ଷ୍ଟ ଟାଇମ୍ ହେ, ତ ମତେ ବହୁତ ଖୁସି ଲାଗୁଛେ। ତ ଏଟାକେ ଏବେ ଆମେ ଶୁଖେଇଦେମା। ଏଟା କେନ୍ତା ରଖିଦେଇଥିଲେ ଏଟା ଶୁଖିଯିବା ନ। ତାପରେ ଆମେ ରେଡ୍ ବ୍ରତ ବନାମା। ତ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଏଇଟା ଗୋଟେ ଅଲତା ଡବା ନେଇଛେଁ। ତ ଏବେ ଆମେ ଏଥିରୁ ଟିକେ ଅଲତା କାଢ଼ମା। ବହୁତ ଟାଇଟ୍ ଅଛି ଏଇଟା। ନୂଆଟା ଏ, ସେଥିର୍ଲାଗି। ଏବେ ଖୁଲ୍ଲା। ତ ମୁଇଁ ଏଥିରେ ଟିକେ ଅଲତା ନଉଛେଁ। ଆଉ ତାପରେ ଆମେ ଯେନ୍ ନେକ୍ସଟ ଅଛେ ତିନିଟା ବ୍ରତ, ହେଟାକେ ବି ଭିଜେଇ ଦେମା ଏଥିରେ। ତ ଆମେ ଏଟାକେ ଲାଲ ବ୍ରତ ବନାମା। ତ ୱାଓ, ଦେଖୁନ୍, ପୁରା ରେଡ୍ କଲର୍ ହେଇଗଲା, ବଢ଼ିଆ ହେଇଛେ। ତ ଏଟାକେ ଟିକେ ଏନ୍ତା ଚିପି ଦେମା ଆଉ ଫେର୍ ଥରେ ଏନ୍ତା ଭିଜେଇ ଦେମା, ପୁରା ଭିତର ତକ୍ ପୁରା ଯେନ୍ତା ରଞ୍ଚି ଯିବା। ତ ଆଉ ଟିକେ ମୁଇଁ ଦଉଛେଁ। ତ ଦେଖୁନ୍, ଇଟା ଆମର୍ ଲାଲ ବ୍ରତ ବି ପୁରା ରେଡ଼ି ହେଇଗଲା। ଇଟାକେ ବି ଆମେ ଏନ୍ତା ଗୁଟେ ପ୍ଲେଟ୍ରେ ଏନ୍ତା ରଖିଦେମା। ଇଟାକେ ବି ଶୁଖବାର୍ ତକ୍ ଆମେ ଛାଡ଼ିଦେମା। ଦେଖୁନ୍, ଆମର୍ ଲାଲ ଆଉ ହଳଦିଆ ବ୍ରତ ଆମେ ଘରେ କେତେ ସହଜରେ ବନେଇ ପାରୁଛୁଁ। ତ ଯେନ୍ମାନକୁ ତ ମିଲୁଛେ ଠିକ୍ ଅଛେ, କିନ୍ତୁ ଯାହାକେ ନାଇଁ ମିଲବାର୍, ଏନ୍ତା ମୋର୍ ଭଳି ବାହାରେ ରହୁଛନ୍, ସେମାନେ ୱରିଡ୍ ନାଇଁ ହଉନ୍। ଆଉ ପ୍ଲିଜ୍ ମୋର୍ ଭିଡ଼ିଓକେ ଦେଖୁନ୍ ଆଉ ଇ ପ୍ରକାରେ ଆପଣ ବନାବେ, ଆପଣଙ୍କର ବ୍ରତ ନିଶ୍ଚୟ ବହୁତ ବଢ଼ିଆ ସେ ବନବା। ତ ଦେଖୁନ୍, ଆମର୍ ଲାଲ ଆଉ ହଳଦିଆ ବ୍ରତ ରେଡ଼ି। ତ ହଁ, କେନ୍ତା ଲାଗଲା ଭିଡ଼ିଓଟା ନିଶ୍ଚୟ ଆପଣଙ୍କର କମେଣ୍ଟ ମାଧ୍ୟମରେ ଜଣାବେ। ଆଉ ଯଦି ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର କରବେ। ମୋର୍ ଚ୍ୟାନେଲରେ ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ପ୍ଲିଜ୍ ମୋର୍ ଭିଡ଼ିଓକେ ଦେଖବେ ଆଉ ଇ ପ୍ରକାରେ ବନାବେ ବ୍ରତ ଆଉ ଆରାମରେ ଘରେ ପୂଜା କରବେ। ତ ରହୁଛେ, ନମସ୍କାର, ଫିର୍ ଦେଖା ହେମା ଗୁଟେ ନୂଆ ବ୍ଲଗ୍ରେ।